Hello friends, good morning. ସକାଲୁ ସକାଲୁ ଉଠିକିନା ମୋର୍ କାମ୍ କବାର୍ ମୁଇଁ ଅଧା ସରେଇ ଦେଲିନ। ଏବେ ଯଉଁ ପିଲୁକେ ଉଠାମା, ସେ ଶୁଇଛେ ତାଲି। ଦେଖ ଏନ ପିଲୁକେ, କେତେ ସ୍ମୁଥ, କେତେ ସୁନ୍ଦର କିନା ସେ ଶୋଇଛେ ପୁରା। ଏ ପିଲୁ, ବାବୁ, ଏ ବେଟା ଉଠ। ଗୁଡ୍ ମର୍ଣ୍ଣିଂ। ଉଠ ନା, ଉଠ, ଉଠ ଟା। ଟିକେ ଦେଖ, ଟିକେ ଦେଖ ଟିକେ। Good morning. ଉଠମା ନା ତ? ହଁ, ଦେଖ, ମାଇ ପିଲୁ ଗୁଡ୍ ବୟ। ତାକେ ଉଠାବାକେ ନାଇଁ ପଡ଼େ, ବାକି ଆଜି ମୁଇଁ ଉଠେଇସି, ସେ ଚାଲଲା ଏବେ ତ। ହଁ, ଇ ମୋର୍ ବାବାକେ ଏନ୍ତା କହେନି, ମୋର୍ ବି ଗାଡ଼ି ଚଲେଇ ଚଲେଇ ତମର ସାଙ୍ଗେ ଠୁକି ଦେବ ବୋଇଲେ। ଏ ତୁଇ କ୍ୟା କରୁଛୁ ଏଇଟା? ବ୍ରସ୍। ବ୍ରସ୍। ବ୍ରସ୍ କରୁଛୁ? ସତେ ବୋଲ ତ। ହାଇ କରିଦେ ତାହେଲେ ତ। ହାଇ କରିଦେ ତ। ଏବେ ପିଲୁ ଇଟା ଉଠେ, ବ୍ରସ୍ କରିକିନା ଆସ୍ଲା ଆଉ ଟିକେ ଅଲସିଆ ହଉଛେ ତାର୍। ଆଉ ଏବେ ଭିଡ଼ିଓ ସାମ୍ନାକେ ଆସ୍ଲା ଆଉ ସେ ଟିକେ ଡ୍ୟାନ୍ସ କରିଦେଲା। ଦେଖୁଛ ତ, କେତେ ମସ୍ତି କରସି ପୁରା, ବହୁତ ମସ୍ତି କରସି ଆଉ ବହୁତ ଖୁଜ୍ ଖୁଜ୍ ବି ହେସି, ବହୁତ ବଦମାସ କରସି। ତ ଦେ ବୋଇଲି, ସେ ନାଇଁ ଦଉଥିନ୍। ତକିଆ ଦେ କହିଲି ତ ନାଇଁ ଦଉଥିନ୍ ସେ। ତକିଆ ଦେବାର୍ ଲାଗି ନାଇଁ ବୋଲୁଥିଲା, ନାଇଁ ମା ନାଇଁ ଦିଏ ମୁଇଁ ବୋଲୁଥିଲା, ଆଉ ଫେର୍ ଖୁଜ୍ ଖୁଜ୍ ପଲାଲା ତାକେ। ତାପରେ ମୁଇଁ ଟିକେ ସବୁ ଟିକେ ସକାଲୁ ସକାଲୁ ବେଡ଼୍ ପୁରା କେଚକେଚା ହେଇଯାଇଥିସି ତ ମୁଇଁ ତାହାକେ ଭଲ୍ କରିଦଉଥିନି, ସଫା ନି କଲେ ଭଲ୍ ନାଇଁ ଲାଗେ। ଏଟା ଦୁଇ ବାପ ଆସିକିନା ଲାଡ଼ ଗିଲ ହେନ୍ତା କରି ଚାଲିଛେ। ଆଉ ମୁଇଁ ତାଙ୍କୁ ଦଉଥିଲି କି ଅଜେନ୍ ପାଏନ୍ ପିଇବାର୍ ଲାଗି। ସମସ୍ତେ ପିଇସୁଁ ଆମେ ସକାଲେ ସକାଲୁ ଉଠିକିନା। ତ ଏଇଟା ତିନ୍ ଜଣ ମସ୍ତି କରି କରି ପିଉଥିଲୁ। ପିଲୁ କହୁଥିଲା, ମତେ ଆଜି ଭଲ୍ ନି ଲାଗ୍ବାର୍, ମୁଇଁ ନାଇଁ ପିଆଁ କହି କରି। ତ ମୁଇଁ ତାହାକେ ଆର୍ ନୁନ୍ ଟିକେ ଦେଇଦେସି, ଭଲ୍ ଲାଗ୍ବା, ପିଇବୁ ଭଲ୍ ବଏଲି। ସେଟା ନୁନ୍ ଟିକେ ଦେନି ତାହାକେ, ଆଉ ତାରଟାକେ ଗୁଲି ଦେଲି ଟିକେ, ତାପରେ ସେ ପିଇଲା ତାକେ। ଏବେ କହୁଛେ କି ନାଇଁ ମା, ମସ୍ତ ଲାଗୁଛେ, ଜୁସ୍ ଯେନ୍ତା ତ ଲାଗୁଛେ, ଭଲ୍ ଲାଗୁଛେ, ହେନ୍ତା କହୁଥିଲା। ଆଉ ସେ ବି ପିଇଦେଲା ଫଟାଫଟ୍। ତ ମୁଇଁ ବି ପିଇ ସାରଲି। ମୁଇଁ ଏବେ ଗାଧି ଗୁଧା କରି ଆସ୍ଲିନ, ଆଉ ପୂଜାପୂଜି ଟିକେ କରମି ଏବେ। ଫ୍ରେଶ୍ ତ ହେଇସାରଲିନ, ବାକି ଏବେ ଟିକେ ପୂଜାପୂଜି କର୍ମା। ତ ଚଲ, ଟିକେ ପୂଜାପୂଜି କରିଦେମା ଆଉ ଫେର୍ ଭିଡ଼ିଓ ଟିକେ ଷ୍ଟାର୍ଟ କର୍ମା। ତ ଏବେ ମୋର୍ କାମ୍ କବାର୍ ସବୁ ସରେଇ କରି ମୁଇଁ ପିଲୁ ଲାଗି ଅଣ୍ଡା ବନଉଛେଁ, କାହେକି ସେ ଭାତ୍ ଖାଇକିନା ସ୍କୁଲ୍ ଯିବା, ତ ସେ ଅଣ୍ଡା ଖାଇକିନା ଯିମି କହେଲା, ତ ତାର୍ ଲାଗି ମୁଇଁ ଅଣ୍ଡା ବନେଇ ଦଉଛେଁ। ତାର୍ ଅଣ୍ଡା ହେଇଗଲା ରେଡ଼ି। ଆଉ ତାର୍ ଲାଗି ମୁଇଁ ଏଇଟା ଆଉ ଥରେ ବନେଇ ଦଉଛେଁ ସୋୟାବିନ୍ ବଡ଼ି। ସେ ଖାଇକିନା ନେଇକିନା ଯିମି କହେଲା, ତ ତାର୍ ଲାଗି ମୁଇଁ ସୋୟାବିନ୍ ବଡ଼ି ବନେଇ ଦଉଛେଁ ଇନ। କିଛି ନାଇଁ, ସିମ୍ପଲ୍ ବନେଇ ଦେସିଁ ତାର୍ ଲାଗି। କିଛି ବି ବନାଲେ ବେଶୀ ମସଲା ଫସଲା ଦେଇକିନା, ଛୁଆମାନକେ ବେଶୀ ମସଲା ଖୁଆବାର୍ଟା ଭଲ୍ ନାଇଁ ସେ, ତ ମୁଇଁ ତାଙ୍କୁ ବିନା କମ୍ କମ୍ ମସଲା। ତ ଏବେ ତାର୍ ଲାଗି ବି ମୁଇଁ ବନେଇଦେଲି ନ, ଏଇଟା ସରିଗଲା। ମୁଇଁ ଆଜି ତରକାରୀ ବନାମି, ଆଲୁ, ଚନା ଆଉ ସୋୟାବିନ୍ ବଡ଼ିର। ତ ତାର୍ ଲାଗି ଚାଲୁନ୍ ମସଲା ଟିକେ ବାଟ୍ମା। ତ ଚଲ, ଫଟାଫଟ୍ ମସଲା ଟିକେ ବାଟି ନେମା ଇନ। ମସଲା ନେଇଛେଁ ରସୁନ୍, ପିଆଜ୍, ସୋର୍ଷ ଆଉ ଜିରା। ଆଉ ଯୁଡ଼େ କଞ୍ଚା ମିର୍ଚା। ତ ଏବେ ଏଇଟାକେ କରିଦେମା। ତ ଏବେ ଏଇଟାକେ କରିଦେମା ଗ୍ରାଇଣ୍ଡର। ତ ଏବେ ଇନ ମୁଇଁ ବାଟି ନଉଛେଁ ମସଲା, ଗ୍ରାଇଣ୍ଡରରେ ହିଁ ବାଟ୍ସିଁ ପ୍ରାୟ ଟାଇମ୍। ତଲେ ବସବାର୍ ଲାଗି ମତେ ଟିକେ ପ୍ରୋବ୍ଲେମ୍ ହେସି, ତ ମୁଇଁ ହେଥିର୍ ଲାଗି ଗ୍ରାଇଣ୍ଡରରେ ମସଲା ବାଟି ନେସିଁ। ଇନ ଫଟାଫଟ୍ ମସଲା ବାଟି ନେଲିନ, ଆଉ ମୁଇଁ ଆଗରୁ କଢ଼େଇ ବି ଗରମ୍ କରି କରି ରଖିଥିନି। ତ ଇନ ସୋୟାବିନ୍ ବଡ଼ିକେ ପହେଲା ଭାଜି ଦେସିଁ ତେଲ୍ରେ ଟିକେ। ସୋୟାବିନ୍ ବଡ଼ି ଭାଜିଲେ ଯାଇକରି ତରକାରୀ ବନାଲେ ଭଲ୍ ଲାଗ୍ସି, ନହେଲେ ଭଲ୍ ହିଁ ନାଇଁ ଲାଗେ। ଇନ ମସଲା ଭାଜି ଦଉଛେଁ, ମୁଇଁ ଯେନ୍ଟା ବାଟିକିନା ରଖିଥିନି ହେଟାକେ। ଇନ ଏବେ ବାଟି, ସରି, ଭାଜି ଦଉଛେଁ। ଦେଖ, ଲାଲ୍ କିନା ମୁଇଁ ମସଲାକେ ଭାଜି ଦେଲିନ। ଏତେ ଲାଲ୍ ହେଲେ ହିଁ ମସଲା ଭଲ୍ ଲାଗ୍ସି, ନାହେଲେ ନାଇଁ ଭଲ୍ ଲାଗେ। ମସଲା ଭଜା ହେଲା ପରେ ଇନ ମୁଇଁ ଟମାଟର୍କେ କାଟିକିନା ରଖିଥିନି, ତ ସେଟାକେ ଦେଇଦେମି ଆଉ ଭଲସେ ଟିକେ ଟମାଟର୍କେ ସିଝବାର୍ ଲାଗି ଛାଡ଼ିଦେମି। ଇନ ମୋର୍ ଟମାଟର୍ 2 ମିନିଟ୍ ପରେ ସିଝିଗଲାନ। ଦେଖ, ଇନ ଟମାଟର୍ଟା ସିଝିଗଲାନ। ତ ଏଇଥିରେ ପାଏନ୍ ଟିକେ ଦେଇକିନା ମୁଇଁ ତାହାକେ ଆଉ ଥରେ ଟିକେ ଭଲସେ ମିକ୍ସ କରିଦେମି। କେନ୍ଟା ଭଲ୍ ଲାଗ୍ବା ଟିକେ ମସଲା ବୋଲିକିନା। ଏଥିରେ ସବୁ ମୁଇଁ ଦେଇ ସାରିଛେଁ। ଏବେ ସୋୟାବିନ୍ ବଡ଼ିକେ ଡାଲିଦେମି, ଆଲୁ ସୋୟାବିନ୍ ବଡ଼ି, ଆଉ ସେଥିରେ ସେଟାକେ ଟିକେ ମିକ୍ସ କରିଦେମି। ଟିକେ ମିକ୍ସ କଲା ପରେ ଏଥିରେ ମୁଇଁ ଚନା ଡାଲମି, ଆଉ ଚନାର ଯେନ୍ ପାଏନ୍କେ ଫିକି ଦେସୁଁ ଆମେ, ତ ମୁଇଁ ନାଇଁ ଫିକେଁ, ସେଟା ଟିକେ ରଖିଦେଇଥିସି ଆଉ ବନାସି ତରକାରୀଟା ଢାକିକିନା। ଏଟା ଦେଖ, ମୋର୍ ତରକାରୀ ଇନ ରେଡ଼ି ହେଇଗଲାନ। ଲମ୍ବା ହେଇଯାଏସି ଭିଡ଼ିଓ, ହେଥିର୍ ଲାଗି କାଟି କାଟିକିନା ମୁଇଁ ବନେଇ ସାରିଲିନ ଏବେ ତରକାରୀ। ଆଉ ଭାତ୍ ତୁନ୍ ସବୁ ହେଇଗଲାନ, ବାକି ଆଉ ଗୁଟେ ତୁନ୍ ବନଉଛେଁ, ଯେନ୍ଟା କି ଏବେ ନାଇଁ ଦେଖେ, ସେଟା ବନି ସାରିଲେ ଦେଖାମି। ସେଟା ଗୁଟେ ନୂଆ ଜିନିଷଟେ, ମୁଇଁ ଆଜି ପହଲା କିନା ରାନ୍ଧୁଛେଁ। ଜିନିଷଟା ମୁଇଁ ନୂଆ ଜିନିଷ୍ ବୋଲିକରି କହୁଥିଲି, ସେଟା ହଉଛେ କଡି ଭଜା। ଇ ବର୍ଷର୍ ପହଲା ତୁନ୍ ଆଏ। ତ ମୁଇଁ ବନେଇଛେଁ କଡି ଭଜା। କାହାକେ ଭଲ୍ ଲାଗ୍ସି ଆର୍ ଅଲଗା କାହାର ଆଡ଼େ କାଁ କହେସନ୍ ଯେ ମତେ ତ ଜଣା ନାଇଁ। ତ କମେଣ୍ଟରେ କହେବ କି ତମର ଆଡ଼େ କଡି ଭଜାକେ କାଣା କହେସନ୍ ଯେ। କାମ୍ କରବା ସବୁ ସରିଗଲା। ଆଉ ଏବେ ମୁଇଁ, ପିଲୁ ବି ସ୍କୁଲ ପଲେଇଗଲା, ତାମାନେ ଦୁକାନେ ଅଛନ୍, ମୁଇଁ ଘରେ ଅଛେଁ ଏବେ। ଆଉ କିଛି ଏନ୍ତା କାମ୍ ନାଇଁନ ଏବେ। ତ ଆଜିର ଭିଡ଼ିଓ ଏତେ ନ, ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେମା। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗ୍ସି ତ ପ୍ଲିଜ୍ କମେଣ୍ଟ କରବ କି ଭିଡ଼ିଓଟା କେନ୍ତା ଲାଗୁଛେ ଯେ, ଆଉ କହେବ। ନେକ୍ସଟ ଭିଡ଼ିଓରେ ମୁଇଁ କିଛି ନୂଆ ଆନବାର୍ ଲାଗି ଚେଷ୍ଟା କରମି ଆଉ ଭଲ୍ କିଛି କରମି। ଫାର୍ଷ୍ଟ ପହଲା ପହଲା ତ ଟିକେ ଟିକେ ତ ଗଡ଼ବଡ଼ ହେବା ହିଁ, ପଛେ ଧୀରେ ଧୀରେ ଭଲ୍ ବି ହେଇଯିବା। ସୋ ଦେଖମା, ନେକ୍ସଟ ଭିଡ଼ିଓରେ ଆଉ ଟିକେ ଭଲ୍, ଆଉ ଟିକେ ମଜା ଯେ ଲାଗ୍ବା, ହେନ୍ତା ଭିଡ଼ିଓ ଆନବାର୍ ଲାଗି ମୁଇଁ ଚେଷ୍ଟା କରମି। ତ ଟିକେ ବି ଯଦି ତମର୍ ମାନଙ୍କର ସପୋର୍ଟ ରହେବା ବେଲେ ସିଓର ମୁଇଁ ନେକ୍ସଟ ଟାଇମ୍ରେ ବହୁତ ବଢ଼ିଆ ଭିଡ଼ିଓ ନେଇକରି ଆସ୍ମି। ତ ଚଲ, ଆଜିର୍ ଲାଗି ବାଏ।